ସଖା। ଆରେ ମୁଣ୍ଡର ଯେ ମଥାମଣି କିଏ ଦେଲା ରେ ସଜନୀ, କିଏ ଦେଲା ରେ ସଜନୀ? ମୁଣ୍ଡର ଯେ ମଥାମଣି କିଏ ଦେଲା ରେ ସଜନୀ, କିଏ ଦେଲା ରେ ସଜନୀ? ଚୁଡ଼ି ତତେ କିଏ କଲା ଦାନ, ସିନ୍ଦୁର କିଏ କଲା ଦାନ, କୟଲ କିଏ କଲା ଦାନ ଗୋ ମୋର ପ୍ରାଣ ଧନ, କହ ତୋର ଅଙ୍ଗ ଆଭରଣ। ସଖା, ଦୂତୀକେ କହ, ତୁମେ ଯେତେ ସାମାନ ପିନ୍ଧିଛ, ବେଲେ। କେନ୍ ପାଇଥିଲ? କିଏ ଦେଇଥିଲା? ତମକୁ କିଏ ଦେଇଥିଲା? ହଁ, ହଁ। ଆରେ ହାତେ ଗୋଡ଼େ ଯେନ୍ ବନା ଗୁଧେଇ ହେଇଥିଲେ। ବେଶ, ବେଶ, କିଏ ଗୁଧେଇଥିଲା? ହେ ବନାଟା କିଏ ଗୁଧେଇଥିଲା? ମା ଗୋ, ହେଟା ବି ଅଛେ। ତୁଇ ତ ସେ ଆଜି ନରେ ସେ ଜୀବାନ କେରେ। ନାଇଁ, ନାଇଁ, ତୁଇ ଟେକର ଫଡ଼ି ବୋଲେ ଜାନୁଛୁ କି ନି, ଲେଛେଇ ହଉଛୁ। ଟେକର ବୋଲେ ମହୁ ଗୁଡ଼ା ବଲ୍। ଜାନେ, ଜାନେ, ତୁଇ ମରେଇ ହଉଛୁ ମହୁ ନେ, ମହୁ ଗୁଡ଼ା ଥି। ହଁ। ମାମୁ। ମାମୁ ବୋଲେ ମୁଇଁ କାଁ କରମି? ଦୂତୀ ଗୋ। ହରେ ମୋରା। ଖାଇଦେମି ହେତକର ଜାନୁଥିବୁ। ମରା ମରି ନାଇଁ ଖାଇଲେ କେନ୍ତା ହଉଛ ଯେ? ତୁମେ ଯଦି ନାଇଁ ଯିବ ରାଧା ନିକେ ବେଲେ ଆର୍ କାଁ କରମି? ମହାପୁରୁ ଭଗବାନ ମହରା ଖେଲେ ଲୋକ୍ ଛାଡ଼ବେ କେଁ? ଆରେ ମହରା ରେ ଖାଇଦେମି ହେତକର ଜାନୁଥିବୁ। ଭଲ୍ ଯଦି ପାଉଛୁ ମତେ ଭଲ୍ ପାଉଥିବୁ, ମୋର୍ କସମ୍ ଖାଇଛୁ ଏଥନ ଧୋକା ନାଇଁ ଦେବୁ। ମହରା ଖାଇଦେମି ହେତକର ଜାନୁଥିବୁ। ଆରେ ମହରା ରେ ଖାଇଦେମି ହେତକର ଜାନୁଥିବୁ। ଆଗୋ ଦୂତୀ, ଦୁଇ ଦିନିଆ ପ୍ରୀତି କରି ହାତ୍ ଛାଡ଼ି ନାଇଁ ଦେବୁ। ମୋର୍ ସପନ୍ଥି ଜୀବନ୍ତି ଅଛୁ ରେ ରହିଥିବୁ ମହରା, ମହରା ରେ ଖାଇଦେମି ହେତକର ଜାନୁଥିବୁ। ଖାଇଦେ ମହରା ରେ, ଖାଇଦେଲେ ହେତକର ପସ୍ତଉଥିବୁ। ଦୂତୀ ସଜନୀ। ମୁଇଁ ଯେନ୍ଟା ପଚରେଛେଁ ଗୋ ମୋର ସୁନା। ତୋର ମେଇ ତ ଶୁଇଛେ ମାର କେତେବେଲେ ବିସ୍କା। ଶୁନ ତ, ତୁମେ ରାଧା ହେଇ ଦିଅ ନ, ଆର୍ ନାଇଁ ଯାଉନ ହେନକେ। ଆଇ ତୋର ଖାତା ଥି ଚଲେଇ ଦେମୁ, 10 କିଲୋ ମାରି ଦେମୁ। ତୁଇ ଗୋଡ଼ା ଜାନିଛେ ରେ ରହି ଖିଆ। କାଲି ଯେ ନାଇଁ ହୁଏ କେ? ଆଇ ତୋର ଥି 10 କିଲୋ। ଦୂତୀ ଗୋ। ପଲାମୁ ଆମେ। ଆଁ? ସଖା, ସଖା। କାଁ କର୍ମା, ତାକର୍ ତ ଅସୁବିଧା ହେଇଯାଇଛେ ଦେଖୁଛ।